ନମସ୍କାର ଦର୍ଶକ ବନ୍ଧୁ, ମୁଇଁ ସଂଯୁକ୍ତା ଆପଣମାନକେ ସ୍ୱାଗତ କରୁଛେଁ ଆମର YouTube channel test of western Odisha ଥି। ଦର୍ଶକ ବନ୍ଧୁ, ଆଜ୍ ମୁଇଁ ଆପଣମାନଙ୍କର ଲାଗି ନେଇକରି ଆଇଛେଁ ଗୁଟେ ଜଙ୍ଗଲର ଶାଗ୍, ଯେନ୍ଟାକି କହେସନ୍ ଭାଦେଲ୍ ଶାଗ୍। ଆଜ୍ ଆମେ ଆପଣମାନକୁ ଦେଖାମୁ ଭାଦେଲ୍ ଶାଗ୍ କେନ୍ତା ଦିଶସି ଆଉ ତାର୍ ଗଛ୍ ବି କେନ୍ତା ଥିସି। ଆସୁନ୍ ଦେଖମା ଭାଦେଲ୍ ଶାଗ୍ର କେନ୍ତା ଥିସି ଗଛ୍। ଆମେ ଜଙ୍ଗଲକେ ଇଟା ଆଇଛୁଁ। ଜଙ୍ଗଲ ନେ ଦେଖୁନ୍, ଭାଦେଲ୍ ଗଛ୍ କେନ୍ତା ଥିସି। ଗଛ୍କେ ଆପଣମାନେ ଦେଖିପାରୁଥିବେ, ଆଉ ପତର୍ ବି ଦେଖୁଥିବେ, ପତର୍ ଦେଖୁନ୍ କେନ୍ତା ପତର୍ ବି ହେଇଛେ। ଭାଦେଲ୍ ଗଛ୍ର ଶାଗ୍ କେନ୍ତା ହେଇଛେ। ଆମେ ଇ ଶାଗ୍ ମାନେ ସବୁଆଡ଼େ ଦେଖୁନ୍, ଜଙ୍ଗଲ ନେ ସବୁଆଡ଼େ ଭାଦେଲ୍ ଗଛ୍ ଭରି ଯାଇଛେ। ଦେଖୁନ୍, ଆମେ ଇ ଗଛ୍ର ଶାଗ୍ ଏଖେନ୍ କେନ୍ତା ତୁଲ୍ମା ଦେଖମା। ଇ ଗଛ୍ ଇଟା ଭାଦେଲ୍ ଗଛ୍ର ଆମେ ଯେନ୍ ଟିପି ଟିପି ଶାଗ୍ ଅଛେ, ଦେଖୁନ୍, ଇ ଯେନ୍ ଛୋଟ୍ ଛୋଟ୍ ଟିପି ଟିପି ଶାଗ୍ ଅଛେ, ଆମେ ଏଟାକେ ଟିପି ଟିପିଟା ଖୁଟ୍ମା। ଏନ୍ତା ଛୋଟ୍ ଛୋଟ୍ ଶାଗ୍ ସବୁ ଖୁଟିକରି ଆମେ ରଖମା। ତାର୍ ଟିପି ପତର୍ ହିଁ ଖାଏସନ୍ ଆଉ ତାର୍ ପଛ୍ ଆଡ଼ର୍ ବୁଢ଼ା ପତର୍ ନି ଖାଅନ୍। ଟିପି ଟିପି ଶାଗ୍ ମାନେ ଆମେ ଏଟା ତୁଲି ନେଉଛୁଁ। ଏ ସବୁ ଟିପି ଶାଗ୍ ତୁଲିକରି ଦେଖୁନ୍, ଆମେ ଯେନ୍ ଏଖେନ୍ ଜଙ୍ଗଲନୁ ଶାଗ୍ ତୁଲିକରି ଆନ୍ଲା, ସେ ଶାଗ୍କେ ଆମେ ଏଖେନ୍ ଧୁଇକି ରଖିଛୁଁ। ଦେଖୁନ୍, କେନ୍ତା ଛୋଟ୍ ଛୋଟ୍ ଶାଗ୍ ଅଛେ। ଛୋଟ୍, ଇଟାକେ ବେଶୀ ବେଲ୍ ନି ରଖନ୍, ଆନୁନ୍ ସାର୍ ରାନ୍ଧବାରେ, ନାହେଲେ ତାର୍ ବାସ୍ନା ଟିକେ ବାହାରସି। ହେଥିର୍ଲାଗି ଜଙ୍ଗଲନୁ ତୁଲି ଆନୁନ୍ ସାର୍, ଆମେ ତାକେ ରାନ୍ଧମା। ତାର୍ ସ୍ୱାଦ୍ ବହୁତ୍ ବଢ଼ିଆଁ ଲାଗ୍ସି ଆର୍ ଦେହେ ଲାଗି ବି ବହୁତ୍ ଭଲ୍ ଏ। ଇ ଶାଗ୍ ଥି କାଣା ସବୁ ଲାଗ୍ସି, ଆସ ଦେଖୁନ୍, ଆସୁନ୍ ଦେଖମା। ଆମେ ଏଥିକି ଦୁଇଟା ପିଆଜ୍ ନେଇଛୁଁ, ଟମାଟର୍ ଗୁଟେ ନେଇଛେଁ, କିଛି ବରି ନେଇଛେଁ, ସୁରସୋ, ମିର୍ଚା ଯୁଡେ ନେଇଛେଁ, ନୁନ୍ ନେଇଛେଁ ଆର୍ ତେଲ୍ ନେଇଛେଁ। ଏଖେନ୍ ଆମେ ଇ ଶାଗ୍କେ ଛୋଟ୍ ଛୋଟ୍ କରି କାଟିଦେମା। ଦେଖୁନ୍, ଇ ଶାଗ୍କେ ଆମେ ଏଖେନ୍ ପୁରା ଛୋଟ୍ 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 କରି କାଟିଦେମା। ଆପଣମାନକେ ଶାଗ୍ ଦେଖାବାର୍ ମାନେ ହଉଛେ, ଜଙ୍ଗଲର ବହୁତ ଶାଗ୍ ଆମର୍ ଖାଇବାର ଉପଯୋଗୀ ଆଏ, ଆର୍ ଶରୀର୍ ଲାଗି ବି ଭଲ୍ ଆଏ, କିଛି ସାର୍ ଲାଗି ନି ଥାଏ, କିଛି ଲାଗି ନି ଥାଏ, ଦେହ ଲାଗି ବହୁତ ଭଲ୍ କାମ୍ ଦେସି। ସେଥିଲାଗି ଆମେ ଜଙ୍ଗଲର ଶାଗ୍ ମାନକୁ ଖୋଜି ଖୋଜି ସେ ଶାଗ୍ ମାନକର୍ ବି ରେସିପି ଆପଣମାନକେ ଆମେ ଦେଖଉଛୁଁ। ଶାଗ୍କେ କେନ୍ତା ଛୋଟ୍ ଛୋଟ୍ କରି କାଟି ନେଇଛେଁ। ଏଖେନ୍ ଆମର୍ ଶାଗ୍ କଟା ସରିଗଲାନ। ଏଖେନ୍ ଆସୁନ୍ ଦେଖମା ଆମେ ଶାଗ୍ର ରନ୍ଧା କେନ୍ତା ରାନ୍ଧମା। ପହେଲା ଆମେ ଗ୍ୟାସ୍ ଅନ୍ କର୍ମା। କଢ଼େଇ ବସାମା। ଏଖେନ୍ ଗରମ ହେଇଗଲାନ, ଏଖେନ୍ ଆମେ ତେଲ୍ ଦେମା। ତେଲ୍ ଗରମ ହେଲାନ, ଏଖେନ୍ ଆମେ ସୁରସୋ ପକାମା। ଆମର୍ ସୁରସୋ ଏଖେନ୍ ଫୁଟିଗଲାନ। ଏଖେନ୍ ଆମେ ଏଥି ମିର୍ଚା ପକେଇଦେମା। ଆପଣମାନେ ଲେସୁନ୍ ଦେବାକେ ଚାହିଁଲେ ବି ସେ ଦେଇପାରବେ। ଆମର୍ ବରି ଥି ଲେସୁନ୍ ମିଶିଛେ ବୋଲି ଆମେ ଲେସୁନ୍ ନି ଦେବା। ତାରପରେ ଆମେ ବରି ଦେଇଦେମା। ବରି ଟିକେ ଟିକେ ଲାଲ୍ ହେଲାନ ଦେଖୁନ୍, ଏଖେନ୍ ଆମେ ପିଆଜ ଦେଇଦେମା। ପିଆଜକେ ଲାଲ୍ ହେବା ଯାକ ଟିକେ ଭାଜମା। ପିଆଜ ଏଖେନ୍ ଟିକେ ଲାଲ୍ ଲାଲ୍ ହେଇ ଆସଲାନ, ଏଖେନ୍ ଆମେ ଟମାଟରକେ ଲଗେଇଦେମା। ତାରପରେ ଆମେ ଶାଗ୍ ଜାନିକି ନୁନ୍ ଦେଇଦେମା। ଟମାଟରକେ ଟିକେ ଭାଜବାର୍ ଲାଗି ଦେମା, ଭାଜି ହେବା ଯେନ୍ତା ଭାଜମା ଟିକେ। ଏଖେନ୍ ଆମର୍ ପାତଲ୍ ଅଁଟା ସବୁ ଭାଜି ହେଇଗଲାନ। ଆମେ ତାକେ ନାଇଁ ବିଲାଲେ ବି ଶାଗ୍ ସାଙ୍ଗେ ସବୁ ବିଲିଯିବା। ଏଖେନ୍ ଆମେ ଶାଗ୍ ସବୁ ଲଗେଇଦେମା। ତେନେ ଘାଟିକରି ଟିକେ ଯେନ୍ ଆମେ ସିଝବାର୍ ଲାଗି ଛାଡ଼ମା ତାକେ। ଆପଣମାନେ ଯଦି ସିଝାବାର୍‌କେ ଚାହେଁବେ ବେଲେ ବି ଆଗରୁ ଟିକେ ସିଝେଇ ପାରୁଛନ୍। ନାଇଁ ସିଝାଲେ ବି ଶାଗ୍ ହେଇଯାଏସି, ସେଟାକି ଆମେ ନାଇଁ ସିଝେଇ। ଏଖେନ୍ ଶାଗ୍‌କେ ମୁଇଁ 2-3 ମିନିଟ୍ ତକ୍ ଢାକିଦେବି ଟିକେ। ପାଏନ୍ ଟିକେ ଜଷ୍ଟ ଦେଇଦେଉଛେଁ, ଟିକେ। ପାଏନ୍ ବି ଶାଗ୍‌ଟା ଟିକେ ସିଝବା। ଏଖେନ୍ ଆମେ ଶାଗ୍‌କେ ଢାକିଦେମା। 3 ମିନିଟ୍ ହେଇଗଲାନ। ଏଖେନ୍ ଆମେ ଶାଗ୍ ବି ସିଝି ଆସିଗଲାନ। ଏଖେନ୍ ଆମେ ଟିକେ ଶାଗ୍‌କେ ଭାଜିଦେମା। ଏଖେନ୍ ସିଝି ଯାଇଛେ ଶାଗ୍। ଆମେ ଟିକେ ଭାଜମା ଶାଗ୍‌କେ, ଟିକେ ଶୁଖା ହେବା ଯାକର ଭାଜମା। ରେଡି ହେଇଗଲାନ। ଏଖେନ୍ ଆମେ ଗ୍ୟାସ୍ ଅଫ୍ କରିଦେମା। ଶାଗ୍ ଆମର୍ ହେଇଗଲା। ଏଖେନ୍ ଆମର୍ ଶାଗ୍ କେନ୍ତା ହେଇଛେ ଦେଖୁନ୍ ରନ୍ଧା। ଏ କୁଇଲେର୍ ଶାଗ୍‌କେ ବି ଆପଣମାନେ ଏନ୍ତେ ହି ରାନ୍ଧବେ। ଇଟା ଭାଦେଲ୍ ଶାଗ୍ ଏ, କୁଇଲେର୍ ଶାଗ୍‌କେ ବି ଏନ୍ତା କାଟିକରି ହେଇ ହେନ୍ତା ପିଆଜ୍, ବଡ଼ି, ଟମାଟର ଦେଇକି ରାନ୍ଧସନ୍। ଯଦି ହେବା ଆପଣମାନକେ ସେ କୁଇଲେର୍ ଶାଗ୍‌ର ବି ରେସିପି ମୁଇଁ ଦେଖାମି। ଆପଣମାନକେ ଯଦି ଆମର୍ ଭିଡିଓ ପସନ୍ଦ ଲାଗ୍‌ବା, ତାହେଲେ ଏନ୍ତା ନୂଆ ନୂଆ ତୁନ୍ ଶାଗ୍ ମାନଙ୍କର ରେସିପି ପାଇବାର୍ ଲାଗି ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଭିଡିଓକେ ଲାଇକ୍ କରବେ ଆଉ ବେଲ୍ ଆଇକନ୍‌କେ ଦବାବାର୍ ଲାଗି ନାଇଁ ଭୁଲବେ।